ଜୟ ମା ସମଲେଇ। ସମସ୍ତଙ୍କୁ ମୋର ଜୁହାର। ଆଉ କେନ୍ତା ଅଛନ୍ ଆପଣମାନେ? ମାଙ୍କର ଦୟାରୁ ସମସ୍ତେ ଭଲରେ ଥିବେ। ଆଜି ଆସୁନ୍ ବନାମା ଆମେ ମିକ୍ସଚର, ସେଟା ବି ଆମେ ମାର୍କେଟରୁ ଆନୁଛୁଁ ଯେନ୍ତା ମିକ୍ସଚର, ସେନ୍ତା ବନାମା। ଚାଲୁନ୍ ଜାନମା ଇତାର ପ୍ରୋସେସ। ଫାର୍ଷ୍ଟ ତ ମୁଇଁ ବାଦାମକେ ଛାନିକି ରଖିଦେଲି, ଆଉ ବୁଟ ଦାଲି ବି ମୁଇଁ ଛାନି ଦେଇଛେଁ, ଭିଡିଓଟା ଆକ୍ଚୁଆଲି ବନେଇ ନାଇଁ ପାରି। ଇତାକେ ଗୁଟେ ରାତି ବତରେଇକି ରଖିଦେଇଥିଲି, ଆଉ ଆର ଦିନ ଟିକେ ପଙ୍ଖାରେ ଶୁଖେଇଦେଲି, କପଡ଼ା ଟିକେ ପୁଛି ଦେଇକିରି, ଆଉ ଛାନି ଦେଇଛେଁ। ବଢ଼ିଆ କ୍ରଞ୍ଚି କ୍ରଞ୍ଚି ହେଇଛେ। ଇତାର ଲାଗି ଆମେ ବନାମା ସେଓ। ସେଓ ବନାବାର ଲାଗି ଆମେ ବେସନ ନେମା, ବେସନରେ ହିଙ୍ଗୁ ଟିକେ ଆଉ ଲୁଣ ଟିକେ ଦେଇକିରି ତାକେ ବଢ଼ିଆ ଡୋ ବନେଇଦେମା। ଟିକେ ଡୋ ନା ମୋଟା ନାଇଁ ରଖବେ କି ପତଲା ବି ନାଇଁ ରଖବେ, ମିଡିୟମ ରଖବେ ଏନ୍ତା କରି। ଇତାକେ ଆମେ ଗୁଟେ ଛାଞ୍ଚରେ, ମୁଇଁ ମେସିନ୍ ନାଇଁ ନେବାର୍, ଗୁଟେ ଛାଞ୍ଚ ଯେନ୍ ଆଇସି ସେଓ ବାଲା ଛାଞ୍ଚ, ସେଥିରେ ଇଟା ସେଓକେ ବନେଇଦେମି, ବଢ଼ିଆ ହେସି ଏଥିରେ। ଆମେ ସେଓ ବନାବାର୍ ଲାଗି ଇତାକେ ଟିକେ ଟିକେ ରେଥି ଦେମା ବୋଇଲେ ତଲକେ ତଲକେ ଟିକେ ପ୍ରେସ୍ କରିଦେଲେ ସେଓ ଆମର୍ ତଲକେ ବାହାରି ଯିବା। ଆର୍ ବହୁତ ଆସାନୀରେ ଏଥିରେ ହେଇଯାଏସି ବଢ଼ିଆ ସେଓ। ଦେଖୁନ୍ କେତେ ବଢ଼ିଆ ହେଇଯାଇଛେ। ବାକି ସେଓକେ ବି ଆମେ ଇତରା ଛାନି ଦେମା। ଏବେ ଆମେ କର୍ମା ନିମକି। ନିମକିର୍ ଲାଗି ମୁଇଁ ନେଇଛେଁ ମଇଦା। ଆପଣମାନେ ଚାହିଁବେ ବୋଇଲେ ଅଟାରେ ବି କରିପାରବେ, ଅଟାରେ ବି ସେମ୍ ପ୍ରୋସେସରେ କରବେ। ଇତାର୍ ଲାଗି ଆମେ ମହମ ଦେବାର୍ ଲାଗି ତେଲ 3 ଚାମଚ ନେଇଛୁଁ। ଏଥିରେ ଦେଇଦେମା ଆମେ କଲା ଜିରା ହାଫ ଚାମଚ ଆଉ ଲୁଣ ଦେଇକରି ଆମେ ଭଲସେ ତାକେ ହାତେ ମିଶେଇ ଦେମା, ତାର୍ ମହମଟା ସବୁଆଡ଼େ ଯେନ୍ତା ଲାଗ୍ବା। ତାରପରେ ତାକେ ମୁଠା କରି ଦେଖମା, ଲଡୁ ଲେଖିନ୍ ହଉଛେ ବୋଇଲେ ହେଇଗଲା, ଆମର୍ ମହମ ସବୁଆଡ଼େ ବଢ଼ିଆ ଲାଗିଛେ। ଆମେ ରୁଟିର୍ ଲାଗି ଯେତ୍କି କର୍ ଅଟା ଚିଟକିସୁଁ, ହେନ୍ତା ହିସାବରେ ଆମେ ଚିଟକିକି ରେଷ୍ଟ କରବାର୍ ଲାଗି ତାକେ ଦେଇଦେମା 5-10 ମିନିଟ୍। ହେଇଗଲା ଉତରୁ ଆମେ ଇତାକେ ଆମେ ରୁଟି ଯେନ୍ତା ପତଲା ବେଲସୁଁ, ହେନ୍ତା ବେଲିକିରି ରଖମା। ତାପରେ ଏଟାକେ ଆମେ କାଟିଦେମା। କାଟି ଦେଇକିରି ଆମେ ଯେନ୍ ସେପ୍ରେ ଚାହେଁବଛନ୍ ହେନ୍ତା କାଟି ଦେଇକିରି ତେଲ ଆମେ ପୁରା ଗରମ କର୍ମା ଆଉ ଦେଇଦେମା। ଆଉ ସାଙ୍ଗେ ସାଙ୍ଗ ତେଲଟାକେ ଆମେ ସ୍ଲୋ କରିଦେମା, ଯେନ୍ତିକି ଆମର୍ ନିମକିଟା ବଢ଼ିଆ କ୍ରଞ୍ଚି ହେବା। ଦେଖୁନ୍ କେତେ ବଢ଼ିଆ ହେଇଛେ। ତାପରେ ଏଥିରେ ଆମେ ଦେଇଦେମା ମିର୍ସିଙ୍ଗା ପତ୍ର ଆଉ ଏଟାକେ ପୁରା କ୍ରଞ୍ଚି ହେବାର ତକ୍ ଛାନିଦେମା ଆଉ ଏଥିରେ ମିଶେଇଦେମା। ତାପରେ ଆମେ ବୁନ୍ଦି ଦେଇ ଦେଇଛୁଁ ଆଉ ନିମକି। ତାପରେ ଏଥିରେ ଆମେ ଚୁଡ଼ାକେ ନା ସବୁବେଲେ ଲାଷ୍ଟରେ ଦେବେ, ଚୁଡ଼ା, ମକା ଚିପ୍ସ, ନହେଲେ ତେଲ ଖରାପ ହେଇଯାଏସି। ମକା ଚିପ୍ସ ଆଉ ଚୁଡ଼ାକେ ବି ଆମେ ଏନ୍ତା ଛାନିଦେମା। ଯଦି ଏନ୍ତା କିଛି ଷ୍ଟାଣ୍ଡ ଅଛେ, ଛାନବେ ବୋଇଲେ ତେଲିଆ ବି ଜହ ନାଇଁ ହୁଏ ଜଲ୍ଦି, ଆଉ ବଢ଼ିଆ ସେ ଛାନି ହେଇଯାଏସି। ଆର୍ ଆସାନୀରେ କଢ଼େଇରୁ ଆମେ ବାହାର ବି କରି ପାରମା। ଦେଖୁନ୍, ସବୁକେ ଆମର୍ ଏଇଟା ହେଇଗଲା, ଆମର୍ ମିଶେଇଦେଲା। ଆଉ ଚୁଡ଼ା ଯେନ୍ ଛାନମା, ଗରମ ଗରମ ଥିବା, ଆଉ ସେଥିରେ ଆମେ ଟିକେ ହଲ୍ଦି ମିଶେଇଦେମା ବୋଇଲେ ଆମର୍ ମିକ୍ସଚର୍ର କଲର୍ଟା ବଢ଼ିଆ ଆସ୍ବା। ଭଲସେ ତାକେ ମିଶେଇଦେମା। ତାପରେ ଆମେ ଶୁଖା ମିର୍ଚା ଗୁଡ଼ାରୁ ଦେଇଦେମା ଆଉ ଭଲସେ ଛାନିଦେମା। ଏଥିରେ ଦେଇଦେମା ଆମେ ପାନମୁହୁରି, ଟିକେ ଛାନିଦେମା। ସବୁ ମିକ୍ସ ହେଇଗଲା ଉତରୁ ଆମେ ଏଥିରେ ଦେଇଦେମା ଚୁଡ଼ାକେ। ଏଥିରେ ଚାଟ୍ ମସଲା 1 ଚାମଚ ମୁଇଁ ନେଇଛେଁ, ଲୁଣ ଆଉ ଆମେ ଦେଇଦେମା ମର୍ଚ ଗୁଣ୍ଡ ଟିକେ। ଆଉ ଯଦି ମସଲା ଯଦି ଖାଏସନ୍ ବଏଲେ ଏଥିରେ ଗରମ ମସଲା ଆମେ 2 ଚାମଚ ଦେଇଦେମା। ଆଉ ଆମଚୁର ପାଉଡର 1 ଚାମଚ ଦେଇଦେବେ ଆଉ ଭଲସେ ମିଶେଇଦେବେ। ମୁଇଁ ଆକ୍ଚୁଆଲି ମସଲା ନାଇଁ ଦେଇକିରି ବନେଇଛେଁ, ସେଥିର୍ଲାଗି ମସଲା ନାଇଁ ଦେଇ। ଆପଣମାନେ ମସଲା ଦେବେ ବଏଲେ ବହୁତ ବଢ଼ିଆ ଲାଗ୍ବା ମିକ୍ସଚରର ଟେଷ୍ଟ। ମୁଇଁ ପୁରା ସିମ୍ପଲ ବନେଇଥିଲି, ସେଥିର୍ଲାଗି ମୁଇଁ ମସଲା ନାଇଁ ଦେଇ। ଦେଖୁନ୍, ବନିଗଲା ଆମର୍ ମିକ୍ସଚର। ଆଉ ଆପଣମାନେ ବି ଘରେ ବନଉନ୍ ଆଉ ଏନ୍ଜୟ କରୁନ୍। ଜୟ ଜଗନ୍ନାଥ।